ଇ ଫିତାଥି ଇଆଡ଼କେ ପାଏନ୍ ପଠଉଛେ କାଁ ବୋଇଲି, ଇଆଡ଼େ ବତାସନ୍, ଆସ ଦେଖେଇ ଦେମି। ପାଚି ଯାଏସି, ଇଟା ହାତେ ନାଇଁ ଖୁଲନ୍, ଇଟା କେତେ ବଜେ ଖୁଲସନ୍ ଜାନବ? 10 ବଜେ ଖୁଲସନ୍। ଗୋକୁଲା ଦ୍ୱୀପ, ଘଣ୍ଟେଶ୍ୱରୀ ଏ। ଫେରି କାଣା ଆଜ୍ଞା, ଇଟା କେନାଲ୍‌କେ ପାଏନ୍ ଉତରୁଛେ, ଆଉର୍ ସେ କେନାଲ୍ ଗନ୍ଧରି ପାଏନ୍ ଯେତେ ଉତରୁଛେ, ସେ କେନାଲ୍ ଗନ୍ଧରି ପାଏନ୍ ଖାଉଛୁଁ ବି, ଆମେ ଗାଧୁଛୁଁ ବି। ଦିନେ କେତେ ଗନୁଛେ, ଆଉ କାଁ କରମୁ ଗରିବ୍ ଲୋକ୍? ଏଟାକୁ କହେଲି ନା ବି, ମୁଇଁ ବନ୍ଦ ବି କରେଇଛେଁ ଆନିକରି, ଡାକି କରି। ଇଟା ଦିନର୍ ବେଲେ ପାଏନ୍ ଛାଡ଼ି ନଥିଲେ, କେନ୍ତା ଛାଡୁଛ ବୋଲି କହେଲି ବେଲେ ଦିନେ ଆସିକରି ବନ୍ଦ କରିଛନ୍ ପ୍ରମୋଦ, ଆଉର୍ କେନ୍ କେନ୍ ମନ୍ସୀ ମାନେ ଥିଲେ, ବୋଇଲ୍ ବୋଇଲ୍ ଲାଗିଛେ ଭିତରକେ ଯାଇକରି। ଇଟା ବରଗଡ଼, ଇଟା କାଣା ମନୋଜ କାଇଁ ନା ହୋ। କେତିନି କେତେ କାଁ କରମୁ ଆଜ୍ଞା, ଗନ୍ଧରି ହେଲେ ଗନ୍ଧଲେ ବି କେତିନି କେତେ କନ୍ସି ଢୋର୍ ଢୋର୍ ଆଉ ରହୁଛୁଁ। କାଣା ଆଜ୍ଞା, ଇଟା ମାନେ ନାଇଁ ଛାଡ଼ବାର କଥା। ଆଉ ଗରିବ୍ ଲୋକ୍ ଆମେ ପାଏନ୍ କାଇଁ କାନ୍ଦଲା ବି ପିଉଛୁଁ, ଆଉ କହେଲେ ଆମର୍ କଥା ଶୁନବାର୍ ନାଇଁ, ଆଉ କାଣା? ଏ ସୁବିଧା, କାକଡ଼ ଉଡୁଛେ ଝ। ଗରମ ରହି ନାଇଁ ହେବାର୍। ହଁ, ସବୁ ଯେନ୍ ପାଏନ୍ ରଖୁଛୁ, ପାଏନ୍ ଉପରେ ରାକଡ଼ ପଡୁଛେ। ସବୁ ଏଇ ଏରିଆ ଯାହା ଅଛି, ଏରିଆ ନୁ। ଶୁନ ତ, ଦୁଇଟା ମିଲ୍ ପାଖେ ଅଛି, କେନ୍ ମିଲ୍ କହମା କହ? ଦୁଇ ମିଲ୍ ଗଜଲକ୍ଷ୍ମୀ ଗୁଟେ ଅଛି, ଘଣ୍ଟେଶ୍ୱରୀ ଗୁଟେ ଅଛି। ବାହାର୍ ବସା ବେଲେ ନାଇଁ ହେବାର୍ ହୋ, ରାକଡ଼ ପଡୁଛେ। ବାହାର୍ ବସା ନାଇଁ ହେବାର୍, ଯେନ୍ ପାଏନ୍ ଟିକେ ରଖୁଛୁ, ସବୁ ପାଏନ୍ ରଦ୍ଦି ହେଇଯାଉଛେ। ହଁ, କେତେବେଲେ ଦେଖ, ତୁମେ ଆଏ ପାଏନ୍ ବସାଲା ବେଲେ ରାକଡ଼ ନାଇଁ, କାଲକେ ଆଏବ, ମୁଇଁ ବତେଇଦେମି, କାଲ୍ ସକାଲେ ଆଏବ। ହଁ, ବାହାର୍ ବସା ନାଇଁ ହେବାର୍ ପରେ ହୋ। ହଁ, ସେନେ ପୁଲ୍ ମାନକୁ ଲଟକି ଯାଉଛେ ରାକଡ଼ ପଡ଼ିକରି। ବୁଝଲ କି ନାଇଁ? ଖାଇ ପିଇ ବି ନାଇଁ ହେବାର୍ ଏନ୍ତା। ପାଏନ୍ ତୁମେ ରଖିଦେବ, କାଲ୍ ସକାଲେ ଆଏବ, ମୁଇଁ ଦେଖେଇଦେମି। ବୁଝଲ?